ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ନା ମୁଇଁ ଗାଧେଇ ପାଧେଇ କରି ପଲେଇ ଆସଲି ନ। ଆଉ ନାସ୍ତା ପତର ବେଲେ ଆଜକା ଅଟାର ଚକେଲ ବନେଇଥିଲି, ଚାହା, ଯେନ୍ଟା କି ଖାଇ ପିଇ ସାଇଲୁ ନ। ଆଉ ରନ୍ଧାବଢା ବି ଆରମ୍ଭ କରିଦେଲି ନ। ଆଉ ଆଜି କିନି ଆଜ୍ଞାର ଫେଭରାଇଟ୍ ବେଲେ ତୁନ୍ ମାନେ ରାନ୍ଧୁଛେଁ, ଯେନ୍ଟା କି ଶାଗ୍ ହେଲା, ତାପରେ ମୁନଗା ଭଜା ହେଲା, ତାକର୍ ବେଶୀ ପ୍ରିୟ ଏ। ବେଲେ ହେଥିର ଲାଗି ଆଉ ଆଜି ଭାଜ୍ମି। ଆଉ ମତେ କିନି ଏତେ ଥଣ୍ଡା ଜର୍ ଆଉ ମୋର୍ ପୁରା ଟଟି ବସି ଯାଇଛେ ଯେ ତ ପୁରା କହ ହିଁ ନି ନ, ଭଲ୍ ନି ଲାଗବାର୍ ମତେ। ନି ଦେବାରେ, ଦେଖ ତ, ପୁଡ଼ି ଗଲି ନ। ଆଜି ଆମର୍ ଘରେ ହଉଛି ଝୁନଗା ଦେଲ୍ ହେବା, ଦେଲ୍, ଡାଲି ଯେନ୍ଟା କି କୁହା ହେଇଯାଏସି। ଆଉ ଏଟା ମୋର୍ ମା ଦେଇଥିଲା ରେ ଭାଇ, ସବୁ ମୋର୍ ମା ନ ଖାଲି ନେଇ ଆସୁନ୍, ଆମେ ଘିନି କରି କେବେ ଖାଉନି, ଆମେ ବହୁତ ବଡ଼ କାଣା ରେ ଗରିବ, ବହୁତ ଗରିବ ଜାନିଛ କି ନି। ଆମେ ଖାଲି ମାଗି ମାଗି କରି ଖାଏସୁଁ, ମାଗି ମାଗି କରି ପିନ୍ଧସୁଁ, ମାଗି ମାଗି କରି କାଣା ରେ ସବୁ ଖାଲି ହେନ୍ତା କରି କରି ଆସୁଁ। ଆଉ ଆମର୍ ଘରକେ ଆଇଛନ୍ ମୋର୍ ନନ୍ଦ, ଯେନ୍ଟା କି ଆପଣମାନଙ୍କୁ ଦେଖେଇ ନି ପାରେ, ସେମାନେ ପୁରେ ନୋ ଏଣ୍ଟ୍ରି ବୋଲଛନ୍। ବେଲେ ହେଥିର ଲାଗି ଆଉ କିନି ଏଇଟା ମୁଇଁ ଦଲି ଯାଏସି, ଉପରକେ ଦଲି ଯିମି। ମୁନଗା ଏଇଟା ସିଝେଇ ଦେଇଛେଁ, ଆଉ ଏଇଟା କିନି ଶାଗ୍ ରାନ୍ଧବାର୍ ଲାଗି କିନି ପିଆଜ ଆଉ ଲେସୁନ୍‌କେ କିନି କାଣା ଭାଜୁଛେଁ। ଆଉ ଶାଗ୍ ଏଇଟା ଦେଖ, ଯେନ୍ଟା କି ଭାଜି କାଣା ବୋଲସନ୍, ଛେଲକାନି ଶାଗ୍ ବି କହେସନ୍, ଖଟନା ଶାଗ୍ ବି। ବରି ଆଉ ଶାଗ୍ ଆଉ ଏଇଟା ଦାଏଲ୍ ବି କରଝି ଦେଲି ନ, ଫୁଟୁଛେ ଆଉ ହେଇଗଲା। ତାପରେ କିନି କର୍ଲା ଆଉ ଆଲୁ ଟିକେ ଭାଜ୍ମି। ଓ, ଦିଅ, ଦିଅ, ଦିଅ। କିନି କାଣାନୁ ଶାଗ୍‌କେ ଲଗେଇଦବ, ହେଇସାରିଲେ ଆଉ ଏନ୍ତା କରି ଘାଣ୍ଟବ ବୋଲେ ଆପେ ଆପେ ପାଏନ୍ ବାହାରିଯିବା। ପଛେ ଯାକିନି ବରି ଲଗାବ, ପୁରା ଲାଷ୍ଟକେ ହେଇସାରିଲା ପରେ କିନି ପୁରା ବହୁତ କୁରୁମ୍ କୁରୁମ୍ କରବା। ଆଉ କିନି କର୍ଲା ଭାଜ୍ମି, ଆଲୁ। ବୋଲି ଚାରିଟା ଅଛୁ କିନି, କେତେ ଖାଲି କାଗଜ ପତ୍ର ଦେଖ। ବେଶୀ କରି ତ କିନି ମାଙ୍କଡ଼ଟା ଅଛି। ଆଉ ଏଇଟା କେନ୍ତା ବସିଛନ୍ ଆଉ ଫାଡୁଛନ୍ ଦେଖ। ମୋର୍ ଶାଶୁ ଶ୍ୱଶୁରକେ ଦେଖ। ମୋର୍ ଶାଶୁ ଇଟା ଦେଖୁଛନ୍, ମୋର୍ ଶ୍ୱଶୁରକେ ତ ଦେଖିଥିବ, କେତେ ୟଙ୍ଗ ଦେଖୁଛ। ବେଲେ ଏନ୍ତା ହିରୋ ଦିଶୁଛନ୍ ମୋର୍ ଶ୍ୱଶୁର, ବେଲେ ତାକର୍ ପିଲା କେନି ହିରୋ, ଜିରୋ ପୁରା। ଆଉ ଏଇଟା ଆମର୍ ଦୁଇ ଜଣଙ୍କର ଫଟୋ। ଆଉ କେତେ ସାମାନ ବିଗିରେଇଛନ୍। ବେଲେ ଯାହାର ଫାଇଲ୍ ନ କିନି, ତାରଟା ଏଇଟା ରଖୁଛନ୍ ଦେଖ। ବେଲେ ବାବୁର ଫାଇଲ୍‌ରେ ବାବୁରଟା, ନିନିର ଫାଇଲ୍‌ରେ ନିନିରଟା, ଆଉ ମୋରଟା, ମୋରଟା, ମୋରଟା। ଆର୍ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖଉଛେଁ ର, ଆପଣମାନଙ୍କୁ। ଇନୁ ଆର୍ ଗୁଟେ ଫାଇଲ୍ ଲାଗିଗଲା। ଆର୍ ଏଇଟା ଆମର, ଏଇଟା କାହାର ଜାତକ ଗୁଟେ, ଦେଖ ଏଇଟା ଲାଇଟ୍ ଦେଇକରି ଦେଇଦଉଛେ। ଆଉ ଇଟା ଏଇଟା ଟିକେ ଦେଖା, ଏଇଟା ଟିକେ। ମୁଁ ଛୁଆବେଲେ ଦେଖିଥିଲି। ନି, ଫଟୋ ଘିଚା ହେଇଥିଲା ଯେ କିନି, ଇଟା କାଏଁଥିର ଲାଗି ଘିଚା ହେଇଥିଲା ବୋ? ହଁ? କାଏଁଥିର ଲାଗି ଇଟା କରାହେଇଥିଲା କି? ଇଟା ସେ ଭୋଟର ଆଇଡି କରବାର୍ ଲାଗି। ଲେଖାଟେ ନି କେଁ, ସରପଞ୍ଚର କି କାହାରଟା ନି ବସନ୍ କେଁ? ବେଲେ ହେଥିର ଲାଗି ଇଟା କାଗଜ ପତର। ମୋର୍ ସାର୍ଟିଫିକେଟ୍ ମାନେ ଦେଖେନ। ଆଉ ଇଟା କିନି କାଗଜ ପତର କାଣା କାଣା ମାନେ ମୁଇଁ ସବୁକେ ଫେର୍ ବାହାର କରି ଦଉଛେଁ। ଆଉ ଇଟା କେନ୍ଥିର ନିନିରଟେ କି ବାବୁରଟେ ଲାଗୁଛେ। ଏଇଟା ଦୁନିଆ ସେଟ୍। ଆର୍ ଗୁଟେ ଜିନିଷ୍ ଦେଖୁଛେଁ ର। ଆଉ ଇଟା କିନି କାଗଜ ପତର କାଣା କାଣା ମାନେ ମୁଇଁ ସବୁକେ ଫେର୍ ବାହାର କରି ଦଉଛେଁ। ଆଉ ଇଟା କେନ୍ଥିର ନିନିରଟେ କି ବାବୁରଟେ ଲାଗୁଛେ। ଏଇଟା ଦୁନିଆ ସେଟ୍। ଆର୍ ଗୁଟେ ଜିନିଷ୍ ଦେଖୁଛେଁ ର। କାର୍ଡ ଦେଇଛ ଯେନ୍, ମୁଇଁ ନି ଜାନି ପାରବାର୍। ଇଥର ନାଁ ବାକି ମୁଇଁ ନି ଜାନି। ଦେଖ, ଇଟା ଆମର୍ ଆଜ୍ଞା ଦେଇଥିଲେ ଫାଷ୍ଟ, ଇଟା ଫାଷ୍ଟ ଦେଇଥିଲେ, ଆଉ ଏଟା ସେକେଣ୍ଡ ଦେଇଛନ୍। ଫାଷ୍ଟ ବେଲେ କାଣା ଦେଇଥିଲେ, ଯେନ୍ଟା ବିହା ନି ହେବାର୍ ଆଗରୁ ଦେଇଥିଲେ କହ ତ? ଇନୁ ଗୁଲାପ ଫୁଲଟେ ବି ଥିଲା, ସେ ଗୁଲାପ ଫୁଲ ମରିଗଲାନ କି ଜିଇଁଛେ ଯେ କି ଜିଇଁଛେ। ଦେଖ, ପ୍ରେମ ଗୁଲାପ ଫୁଲ ଦେଖ ଦେଇଥିଲେ ଯେ କିନି, ତାର ପତର ବି ଅଛେ। ଇଟା ମତେ ବିଶ୍ୱାସ ନି ଲାଗେ ବୋ, ଇଟା ଦେଇଥିଲ ବୋଲିଆ। କାହାକେ ଦେଇଥିଲ? ଆଡ଼େ ଦେଖ। ଇଟା ଫାଷ୍ଟ ଦେଇଥିଲେ, ଇଟା ପୁରା ସବୁ ହିଟି ହୁଟା ଗଲାନ। କେନ୍ତା ମସ୍ତ ପୁରା ଦିଶୁଥିଲା। ଇଟା ଦେଇଥିଲେ ବିହା ନି ହେବାର ଆଗରୁ, ଯେନ୍ଟା କି ଆମେ କଥାବାର୍ତ୍ତା ହଉଥିଲା ଟାଇମ୍ରେ କହ ତ। ଆଉ ଇଟା ବିହା ହେଇଥିନି ନ ବୋଇଲା ଲାଗୁଛି କେଁ। ଇଟା ବିହା ସରଲା ପରେ ନା ହେଇଥିଲା ନା, ନା? ଖୁଲା ତ, ଘିଚ ତ ଟିକେ। ଏଇଟା ଘିଚ ତ ଟିକେ। ଚିରି ହେଇଯିବା ଦେଖ ଗୋ। ଆଉ ଏଇଟା ବିହା ହେଲୁ ବୋଇଲେ ଲାଗୁଛି। ଆଉ କାହାକେ ଦେବାର୍ ଲାଗି ଥିଲେ ମୋର୍ ବୁହେନ୍ ମାଙ୍କୁ କାହାକେ ଗୁଟେ ଯେ କିନି ଏଇଟା ମତେ ଲାଷ୍ଟକେ ଦେଇଦେଲେ ଓନି। ଭଲ୍ ଲାଗୁଛି ନି କହ? ଆଉ ଏଜ୍ କିନି ଆମର୍ ଆଜ୍ଞା ଯିବେ ନ, ହେଥିର ଲାଗି କିନି ସବୁ ସେଟିଂ ଫେଟିଂ କରୁଛନ୍ ଆରୁ କିନି ପଲାବି ନ। ତୁସି ଯାଓଗେ, ତୁସି ଯା ରହି ହୋ କ୍ୟା ବୋଲସି। ଆଉ କିନି ଇଟା ଥିଲା ଆମର୍ କାଣା ନୁ ସେଇଟା। ମୁଇଁ ଆପଣମାନଙ୍କୁ ଆମର୍ ଏନିଭର୍ସରୀ ଦିନ କିନି ବିହାର ଭିଡ଼ିଓ ଟିକେ ଟିକେ ଯଦି ପାଏମି ବେଲେ ନୁରମି ଆଉ କିନି ସେୟାର କରମି। ବହୁତ ଲୋକ୍ କହୁଥିଲେ ବିହାର ଭିଡ଼ିଓ ଟିକେ ଦେବ, ଦେବ ବୋଲିକରି କମେଣ୍ଟ କରୁଥିଲେ କହ ତ। ଆଉ ଏଇଟା ଦେଖ, ରଖିଛେଁ ତାଲି। ନି ଖାଉନ କେଁ ଗୋ? 1 ବାଜିଲାନ। ଦେଖୁଛ କେଁ କେନ୍ତା ଖାଲି ଫାଡ଼ିଛନ୍ ଯେ, ସବୁ କେନ୍ତା ବିଗିରେଇଛନ୍ ଇଟା ଦେଖ। ଆଉ ଆଜ୍ଞା କିନି କାଗଜ ପତର ରଖୁ ରଖୁନ୍ ବହୁତ ଟାଇମ୍ ହେଇଗଲା। ଏଥିର୍ ଭିତରେ ମୁଇଁ ରନ୍ଧା ବଢ଼ା ବି ସବୁ ସାରିଦେଲି। ଆଉ ରନ୍ଧା ବଢ଼ା ବେଲେ ଆଜି ଝୁନଗା ଦେଲ୍ ରାନ୍ଧିଛେଁ। ଆଉ ଇଟା କିନି ମିକ୍ସ ଭଜା, ଯେନ୍ଟା କି କର୍ଲା ବି ପଡ଼ିଛେ, କୁନ୍ଦୁରୁ ପଡ଼ିଛେ, ଆଲୁ ପଡ଼ିଛେ, ବହୁତ ଟେଷ୍ଟି ଲାଗ୍ସି। ଆଉ କିନି ଇଟା କିନି କାଣା ନୁ ଶାଗ୍, ଯେନ୍ଟା କି ବରି ଲଗେଇ କରି ଛିଲକାନି ଶାଗ୍ କହେସନ୍। ଆଉ ଖଡନା ଶାଗ୍ ବି କହେସୁଁ ଆମେ କହ ତ, ତଲଟା ଭାତ୍ ଏ। ଆଉ ଏତ୍କି ଥିଲା ରନ୍ଧା ବଢ଼ା। ଆଉ ଆମେ ହେନ୍ତେ ଖାଇ ପିଇ ଦେନୁ, ଏଇଟା ବାହାରି ଯାଇଛୁଁ ଗୁଟେ ଜାଗା ନିକେ ଯିବାର୍ ଲାଗି। ଜାଗା ନିକେ ବେଲେ କିନି ଆମେ ବିହାଘର୍ ନି ଯାଇ ପାରଲୁ ବେଲେ କିନି ଟିକେ ଭେଟ୍ ହେବାର୍ ଲାଗି ଯାଇଛୁଁ, ଯେନ୍ଟା କି ଆମର୍ ଆଜ୍ଞାର ତାକର୍ ସାଙ୍ଗ ଅନ୍ ବେଲେ ଟିକେ କିନି ଭଲ୍ ନି ଲାଗଲା ବେଲେ କିନି ହେଥିର୍ ଲାଗି ନାଇଁ ଯାଉଁ, ବୁଲି ବୁଲା କରି ଟିକେ ଆସ୍ମା ବୋଇଲେ ବେଲେ ହଁ ବୋଇଲୁ। ଆଉ ଏଇଟା ଆମେ ବାହାରି ଯାଇଛୁଁ। ସନ୍ଧ୍ୟା ବେଲେ ଦେଖ ପୁରା ଖରା ବି ପାଉଥିଲା ଦେଲି। ଆଉ ଏବେ ତ କିନି, ଆଉ ଇଟା କିନି ସନ୍ଧ୍ୟାର 5:30 ହେଲାନ, ଆଉ କେତେ ଖରା କରୁଛେ ତ ପୁରା କହ ହିଁ ନାଇନ। ଆଉ ତାପରେ ହେନ୍ତା କରି କରି ଆମେ ବାହାରି ପଡଲୁ। ଆଉ ଇଟା କିନି ମାମୁଁ ଘରନ ଟିକେ ଆମେ ଅଟକିଲୁ, ଯେନ୍ଟା କି ଦଲପାଲିନ, ହେ ରାସ୍ତାରେ ଯିବାର୍ ଲାଗି ପଡସି ନା ବେଲେ ହେତର ଲାଗି। ଆଉ ଇନୁ ଦେଖଲୁ ଯେ ଯେତେ ତୁତ୍ ଫଲିଥିଲା, ପୁରା ପାଚିଥିଲା ଯେ କିନି କହନି ନ, ସବୁ ରେଡ୍ ରେଡ୍ ହେଇଥିଲା, ତାପରେ ବ୍ଲାକ୍ ବ୍ଲାକ୍ ହେଇଥିଲା। ଆଉ ବ୍ଲାକ୍ ଟା ବେଶୀ ଭଲ୍ ଲାଗ୍ସି, ବେଲେ ରେଡ୍ ଟା ଟିକେ ଖଟା ଲାଗ୍ସି ନା, ବେଲେ ହେତର ଲାଗି। ଆଉ ମୋର୍ ମାଇଁ କହିଲେ ଯେ ନାଇଁ, ମୋର୍ ନାତିର୍ ଲାଗି ଟିକେ ନାଇଁ ଦେବ ଗୋ ବୋଇଲେ। ଆଉ ମୁଇଁ ତ କିନି ତୁଲୁଥିଲି ଆଉ ଖାଉଥିଲି ନ, ପୁରା ଏତେ ଟେଷ୍ଟି ମତେ ଲାଗ୍ସି ଯେ କହନି ନ। ଆଉ ଗୁଟେ କଥାଟେ ମତେ ମନେ ପଡିଗଲା, ଯେନ୍ଟା କି କିନି ମୁଇଁ ୟୁପି ସ୍କୁଲରେ ପଢୁଥିଲି ଟାଇମ୍ କେ କିନି ସେନୁ ତୁତ୍ ଗଛ୍ ମାନେ ଥିଲା ଯେ କିନି ଆମେ ପୁରା ଏନ୍ତା ରେଡ୍ ଥିଲା ବି ଖାଇଦଉଁ, ବେଲେ ନି ପାଚିଥିଲେ ବି କିନି ଖାଇଦଉଁ। ଆଉ ଇନୁ ଯେ ଏତେ ସାରା ଫଲି ଯେ ମୁଇଁ ଦେଖିକରି କେତେ ଖୁସ୍ ହେଇଗଲି। ଆଉ ଯେଭେ ହେଲେ କିନି ମାମୁଁ ଘରକେ ମୁଇଁ ଇଟା ନୁରବାର୍ ଲାଗି ଚେଷ୍ଟା କରସି ଖାଇବାର୍ ଲାଗି। ଆଉ ବହୁତଟେ ଇଥର ପାଚିଥିଲା ବେଲେ କିନି ପୁରା କେତେ ଖାଇଲି ସତେ, ଆଉ ବାବୁର୍ ଲାଗି ବି ଆନିଦେଲି କେତେଟେ। ଆଉ ଇନୁ ମୁଇଁ ଆଜ୍ଞା କହୁଥିଲି ଯେ ସର୍ଟ ଭିଡିଓ ଗୁଟେ ବନେଇ ଦିଅ ତ ବୋଲୁଥିଲି। ଆଉ ଇନୁ ମୋର୍ ମାଇଁ ତୁଲି ଦଉଛେ ଯେ କିନି ମୁଇଁ ଖାଉଥିଲି। ଆଉ ଆମେ ପହଞ୍ଚି ଆସ୍ଲୁ ଆମର୍ ଆଜ୍ଞାର ତାକର୍ ସାଙ୍ଗ ଘରକେ, ଯେନ୍ଟା କି କିନି ଆମକୁ ନାସ୍ତା ଦେଇଛନ୍। ମତେ ଭିଡିଓ ଟିକେ ବନାବାର୍ ଲାଗି ଲାଜ ଲାଜ ଲାଗୁଥିଲା। ତାପରେ ଆଜ୍ଞା କହିଲେ ବେଲେ ନାଇଁ, ହେନ୍ତା ନାଇଁ କିଛି ନି, ବନାଅ ବୋଲୁଥିଲେ। ଆଉ କିନି ଏଇଟା ଦେଖୁନ୍ ଆମର୍ ନୂଆ ବୋହୂ ଆସନ୍, କେତେ କ୍ୟୁଟ୍ ଆଉ କେତେ ସୁନ୍ଦର, ପୁରା ତାକର୍ କଥା ବି ବହୁତ ବଢିଆ ଜିନିଷ କିନି, ବହୁତଟେ ଭଲ୍ ଅନ୍ ବି ସତେ ତାମାନେ। ଆଉ ନିନିକେ ତ ଏତେ ଗେଲ କରୁଥିଲେ ଯେ ତ ପୁରା କହ ହିଁ ନାଇନ। ଆଉ ଏଇଟା ଆମକୁ ଟିଫିନ ଦେଇଥିଲେ ଯେ କିନି ଦୁଇଟା ପ୍ଲେଟ୍ରେ ଆନିଥିଲେ ଯେ ଆମେ ଗୁଟେ ପ୍ଲେଟ୍ରେ ଏକା ଖାଇଦେମୁ, ଘରୁ ତ ଖାଇକରି ଯାଇଥିଲୁ ନା ବେଲେ ହେତର ଲାଗି। ଆଉ ନିନି ଯେନ୍କି ଗଲେ ଫେମସ୍ ହେଇଯାଉଛେ ନ ପୁରା, ନିନିକେ କିନି କାନ୍ଦେନି ନା ବେଲେ ହେତର ଲାଗି ସମସ୍ତେ ବହୁତ ପୁରା ପ୍ୟାର ଦଉଥିଲେ। ଆଉ ଆମେ ନା ଛୋଟିଆ ମୋଟିଆ ଗିଫ୍ଟ ଆନିଥିନୁ, ଯେନ୍ଟା କି କିନି ଦେଲୁ ଆଉ ଫଟୋ ଫୁଟା ଦୁଇଟା ହେଲୁ, ବହୁତ ବଢିଆ ଲାଗଲା। ଦୁହି ଜଣଙ୍କର ଯୋଡ଼ି ବହୁତ ସୁନ୍ଦର ହେଇଛେ ଆଉ ଭଗବାନ କାହାରି ନଜର ବି ନି ଲାଗୁ। ଆଉ ମୁଇଁ ଭିଡିଓ ଇନୁ ଏଣ୍ଡ କରୁଛେ ନ, ଦେଖାମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।